ଲେମଟି ଲେମଟି ପିନ୍ଧଲି। ମଜା ଆଏ। ବନ୍ତା ହଉଛେ, ଲେମଟି ପିନ୍ଧିକରି ଖାଇ ପକଉଛେ ରେ, ବୋଲୁଛେ। ଆଉ ତମେ ଯେ ଖରା ନାଇଁ, ଚିନୁ ନା, ମୁଇଁ ଗାଧମି ମଜା ସେ, ଗୋଟା ଖରା ଥି ବସି, ବସି, ବସି ଗାଧି ଦେମି ଯେ ମଜା ଆସି ବାପା। କେତେ ବଜଛି? 9 ବଜେ, ତୋର ଯିବାର ତ ହେଇଯିବା ନା? କେତେ ମିନିଟ୍ ଲାଗ୍ସି ଦାଏଲ୍ ଭାଜି? ଗୁଡ଼ା ତ ଦାଏଲ୍ ଥିବା ଦେ। ବାଇଗଣ ଟିକେ ଦେ ନା, ଫୁଲକୋବି ଟିକେ ବସେଇ ଦେ। ଇ ନେଇକରି ଯିବା ଦେଲେ ତମେ ଶସ୍ତା ରାନ୍ଧି। ଆମର ବନିତା ରାନୀ। କଥା ହେଇଯାଏସନ ଯେମିତି ମୁଇଁ ଲେଟ୍ ହେଇଯାଉଛି। ହଁ, ତମରଟା ଠୁସୁ ଠୁସୁ ହେଇ, ଠୁସୁ ଠୁସୁ ହେଇ, ଠୁସୁ ଠୁସୁ ହେଇ। କଥା ହେବୁ। ଅନିତା ହେଲେ କଥା ହେଇଯାଏ। ନେ ଅନିତା। 3 ବଜେ ଆଏସୁ ଯେ ଭୁଖେ ନି ହେସୁ ବୁଝେ। ହଁ, ଦେ ଡବା ଦେ। ହଁ, ହେଟା, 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 ହେଟା। ଆରେ, ସେ ଭିତର ଗଲା ଦୁଇଟା, ହଁ। ଜାନଲୁ ହେ? କେତେ ଅଛେ ତେ? ନି ହେବା ବେଲେ ହେତେ ଫୁଲକୋବି ଟିକେ ଆଉ ଏଇଟା ବାଇଗଣ ଟିକେ ଦେଇଦେ। ପାତଲଘଣ୍ଟା ଯୁଡ଼େ ଦେଇଦେ, ଆଉ ବସେଇ ଦେ। Hey guys, good morning all of you. କେନ୍ତେ ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଉ ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ଥିବେ। ଆଉ ଏଇଟା ଦେଖୁନ୍, ସକାଲୁ ସକାଲୁ ଆମେ ମସ୍ତି କରୁଛୁଁ। ଆଉ ସକାଲୁ ମୁଇଁ, ଅନିତା, ବନିତା ସଭେ ଉଠି ଗଲୁନ। ମୁଇଁ ନାସ୍ତା ବନଉଛେଁ, ଅନିତା ହେଟା କପଡ଼ା ଲତା ଚଉତୁଛେ। ଆଉ ତାପରେ ଭାତ ରାନ୍ଧି ସାରିଲାନ, ଆଉ ନା ଦାଏଲ୍ ରାନ୍ଧ ବୋଲି କହୁଛେ, କୁଲୁଦ୍ ରାନ୍ଧମୁ ଆଉ ପିନଟ୍ସ ଦମ୍ କରମୁ। ଆଉ ପିନଟ୍ସ ଦମ୍ର ନା ଗୁଟେ ନୂଆଟେ ରେସିପି ବନେଇଛେଁ, ଆଉ ବହୁତ ଟେଷ୍ଟି ଲାଗ୍ସି ଆଉ ବହୁତ ୟମି ବି। ମୁଇଁ ୟୁଟ୍ୟୁବରେ ସର୍ଚ୍ଚ କରିଛେଁ, ଏନ୍ତା ରେସିପି କେତେବେଲେ ବି କେହି ନି ବନେଇ, ବାକି ମୋର୍ ରେସିପିଟା ଦେଖି ପକାବେ। ଆଉ ଏଇଟା କିନି କୁଲୁଦା ରାନ୍ଧମୁ ଆଜି ଆଉ ପିନଟ୍ସ ଦମ୍ କରମୁ। ଆଉ ବନିତା ଏଇଟା ଗାଧି ଗୁଧା କରି ରେଡ଼ି ହଉଛେ। ଆଉ ଅନିତା ବୋଧେ ଗାଧଲାନ ଲେଖେ ଲାଗୁଛେ। ଆଉ ମୁଇଁ ଜଲ୍ଦି ନି ଗାଧବାର୍, କାଏଁଯେ କହୁନ୍ ତ, ମୁଇଁ ମୋରଟା ସେକେଣ୍ଡ ହାଫ୍ରେ ଡ୍ୟୁଟି ଏ ନା, ତ ହେଥିର୍ଲାଗି ମୁଇଁ ଘରେ ଥିସି, ଆଉ ଭାତ ରାନ୍ଧୁଥିସି। ଆଉ ଏଇଟା ଜଲ୍ଦି ଥିଲେ ରାନ୍ଧି ଦଉଛୁଁ କି ବନିତା ନା ଧରିକରି ଯାଏସି ଟିଫିନ୍। ଆଉ ଅନିତା ତ ପାଖେ ତାକର୍ ଦୁକାନ ବେଲେ ସେ ଖାଇ ପଲେଇ ଆସ୍ବା। ଆଉ ବନିତା ସେ ପୁରା ରାତିନ ହିଁ ଏକ ଚପିଆ ଆଏସି ବେଲେ ସେଥିର୍ଲାଗି ବୋଲି ମତେ ଜଲ୍ଦି ରାନ୍ଧବାର୍କେ ପଡୁଛେ। ଆଉ ମୁଇଁ ଗାଧେଇକରି ରାନ୍ଧସି, ବାକି କିନି ଏଇଟା ବହୁତ ଥଣ୍ଡା ଲାଗୁଛେ ପୁରା ବହୁତ। ଏଇଟା 2 ଦିନ ହେଲାନ ଏତେ ବହୁତ ଥଣ୍ଡା ଲାଗୁଛେ, କହୁନି ନ, ହେଥିର୍ଲାଗି ଆଉ ରଚେ ଖରା ହେଲେ ଗାଧବି। ଆଉ ଏଇଟା ଦେଖୁନ୍ ପିନଟ୍ସ ଦମ୍, ଏଇଟା ଗୁଟେ ନୂଆଟେ ରେସିପି। ଆଉ ମୁଇଁ କେତେଟା ବି ଗୁଗଲରେ ଆଉ ୟୁଟ୍ୟୁବରେ ସର୍ଚ୍ଚ ମାରଲି, ଏଇ ରେସିପିଟା ହିଁ ମାନେ ପିନଟ୍ସ ଦମ୍ର ରେସିପି ହିଁ କିହି ନି ବନେଇ। ଆଉ ଆପଣମାନେ ଯଦି ବି ଦେଖବାର୍କେ ଚାହୁଁଛନ୍, ମୁଇଁ ଏଥିର୍ ଡିସ୍କ୍ରିପ୍ସନ୍ରେ ତାର୍ ଲିଙ୍କଟା ଦେଇଦେମି। ମୋର୍ ଆଉ ଗୁଟେ ଚ୍ୟାନେଲ୍ ଅଛେ ସ୍ପାଇସି କିଚେନ୍, ତ ସେଥି ଯାଇକରି ଆପଣମାନେ ଚେକ୍ ଆଉଟ୍ କରିପାରବେ। ଆଉ ଏଇ ରେସିପିଟା ବହୁତ ଟେଷ୍ଟି, ବହୁତ ୟମି। ଆଉ ଯେନ୍ମାନେ ବି ମୂଲା ଢେଁଟା ୟା କୋବି ଢେଁଟା ଫିକୁଛନ୍, ତ ତାର୍ ଥିର୍ ଇଟା କିନି ପିନଟ୍ସ ଦମ୍ ବନେଇ ପାରବେ ଆଉ ବହୁତ ଟେଷ୍ଟି, ୟମି। ଆପଣମାନେ ଜବ୍ ତକ୍ ଘରେ ନି ବନାବେ ଆଉ ଖାଇବେ ନା, ତ ଏଥିର୍ ଟେଷ୍ଟଟା ଜାନି ନି ପାରନ୍। ତ ଥରେ ଚେକ୍ ଆଉଟ୍ କରିଦେବେ, ଇଚ୍ଛା ଲାଗଲେ ବନାବେ। ଆଉ ଏଇଟା ଗୁଟେ ଦେଖୁନ୍, ୟୁଟେନ୍ସିଲ୍ର ଗୁଟେ ଷ୍ଟୋରଟେ, ବହୁତ ବଡ଼ ଷ୍ଟୋରଟେ, ଯେନ୍ଟା କି ଝାରସୁଗୁଡ଼ା ଓଭରବ୍ରିଜ୍ ତଲେ ଅଛେ। ଏଇଟା ଆମେ ଆସିଥିଲୁ, ମୁଇଁ କିଛିଟା ୟୁଟେନ୍ସିଲ୍ ନେବାର୍ ଲାଗି। ତ ମୁଇଁ ଆପଣମାନଙ୍କୁ ନା ଆଉ ଗୁଟେ ଭିଡ଼ିଓରେ ଦେଖାମି କାଁ କାଁଟା ଆନଲି ଯେ ବହୁତ ବଡ଼ ଗୁଦାମଟେ ଆଉ ବହୁତ ଶସ୍ତା। ଆଉ ଏଟା ନା କିଲୋ ହିସାବେ ହିଁ ସେଲ୍ ହେସି, ଏନ୍ତା ନୁହେଁ କି ପିସ୍ ହିସାବେ ସେଲ୍ ହେସି। ତ ଇନେ ମାନେ ସମସ୍ତେ ଆଏସନ୍ ଆଉ ନେସନ୍, ଆଉ ଆପଣମାନେ ବି ଚାହିଁବେ ବେଲେ ନା ଇ ଜାଗାକେ ଆସିପାରବେ। ଆଉ ଯେତେଟା ବି ମୁଇଁ ବର୍ତନ ଆନିଛେଁ ଆଉ ତାର୍ ରେଟ୍ଟା ନା ମୁଇଁ ଆଉ ଗୁଟେ ଭିଡ଼ିଓରେ କିନି ମୁଇଁ ଆପଣମାନଙ୍କୁ ତାର୍ ରେଟ୍ ଆଉ କେନ୍ କେନ୍ ବର୍ତନ ଆନିଛେଁଟା ସେଟା ବି ମୁଇଁ ଆପଣମାନଙ୍କୁ ଦେଖେଇଦେମି। ଏ ଛିଦ୍ରିଆ ଗୁହୁଡ଼ି ଅନ୍, ଛିଦ୍ରିଆ ଗୁହୁଡ଼ି, ଛିଦ୍ରିଆ ଭଦ୍ରା। କାଁ କରୁଛ ଛିଦ୍ରିଆ? ଏ ଟିନ୍ ମା ଶ୍ରୀଦେବୀ କାଟୁଛନ୍ କାଠ। କୁଇଲା ଚୁହ୍ଲାଥି ପୁରା ରାନ୍ଧବେ। ନାନୀ ଇଟା ସପୋର୍ଟ କରୁଛନ୍, ଦେଖ ପୁରା। ଏଇଟା କିନି ସେ ଏଇଟା କାଣା ଗୋ, ଖଟକୁଠଲି କାଟି ଦଉଛ ନା? ଏ କାଁ ଲାଗି ସିଗଡ଼ି ଧରଉଛ? ରାନ୍ଧି ସାରିଲିନ ବୋଇଲେ ତମରେ? ହେଁ ଗୋ। ମୁଇଁ ଭାବଲି କି ଟି ଘରରେ ବୋଲି। କେତେ କପଡ଼ା ଲତା ରେ ବୁଆ। ଏଟା ଗଲେ ଦାଦା ଗାଧି। ମୁଇଁ ହେଲେ ଯାଏସି ଏଟା। କପଡ଼ା ଲତା ରଖିଛେଁ କାଚିମି। ସରଫ। ଏଟା ତୁନୁଲା କପଡ଼ା ଲତା କେତେ ନି କେତେ। ଆଉ ମୁଇଁ ଫେର୍ ଧନିଆ ଜଗାଲି ନ ହେନା। ତ ସବୁ କାମ ସରଲାନ, ରନ୍ଧା ବଢ଼ା ସବୁ ମସ୍ତ ସେ। ଏବେ ମୁଇଁ ଗାଧବି ଆଉ ତାପରେ ଖାଏମା। ତ ଚାଲୁନ୍ ଫେର୍ ମୁଇଁ ଗାଧି ବୁଡ଼ି ସାରସି ଆଉ ଭେଟେମା। ତ ଇଟା ଦେଖୁନ୍, ମୁଇଁ ଗାଧି ବୁଡ଼ି କରି ପଲେଇ ଆସିଲିନ, ଆଉ ଭାତ୍ ଇଟା ଧରିକରି ବାହାରି ଆଇଲିନ। ଇଟା ଦେଖୁନ୍, କୁଲୁଦା ରାନ୍ଧିଛେଁ, ଆଉ ହେଟା ପିନଟ୍ ଦମ୍ ଆଉ ଚଟନି ବନେଇଛେଁ। ଆଉ ମୁଇଁ ସବୁଦିନେ ହିଁ ନାନୀ ଘରକୁ ତୁନ୍ ଦେସି, ତାକର୍ ଘରକେ ନି ଦେସି, ବେଲେ ନାନୀ ଇନେ ବାହାରଲେ ନା, ବେଲେ କିନି ମୁଇଁ କିନି ତାଙ୍କର୍ ଭାତେ ହିଁ ଦେଇ ଦଉଛେଁ, କାଏଁଯେ କି କିନି ଗିନା ବହୁତ ଅଦଲି ବଦଲି ହେଇଯାଏସି। ଗିନା ଥି ଯଦି ବି ତୁନ୍ ଦେବେ କିନି, ଇନେ ବହୁତ ଲୋକ୍ ଅଛନ୍, ନାନୀ ଘରେ ଫେର୍ ତାଙ୍କର୍ ରିଲେଟିଭ୍ ମାନେ ଅଛନ୍ ନା, ତ ଦେଇ ଦେସନ୍ ବେଲେ ଗିନା ଇଦି ସିଦି ଭାଗି ଯାଏସି, ହେଥିର୍ଲାଗି କିନି ମୁଇଁ ଏନ୍ତା ଦେଇ ଦେସି। ଆଉ ବଡ଼ ମା ନୁହେଁ ଖନ୍ ସେନେ ବସିଛନ୍ ପଛଆଡ଼େ। ଆମେ ଖାଇସାଇଲେ ହିଁ ସବୁଦିନେ ତାପନେ ଖାଏସନ୍, ତାପରେ ତାପନେ ଖାଏବେ, ତ ମୁଇଁ ତୁନ୍ ଦେମି। ଆଉ ଅନିତା ସାଙ୍ଗେ ମୁଇଁ ଦିପହର୍ ବେଲା ଆଇଥିଲେ ନି ଖାଇ ଯେ ସେ 3, 3:30 ବଜେ ଆଏସି ଡ୍ୟୁଟିନୁ, ତ ହେତେବେଲେ ତକ୍ ମତେ 2 ବଜେ ଡ୍ୟୁଟି ଯିବାର୍ ପଡ଼୍ସି ନା, ତ ବେଲେ ମତେ ଜଲ୍ଦି ଖାଇ ଲାଗ୍ସି, ବେଲେ ଦିପହରେ କିନି ମୁଇଁ ନାନୀ ସାଙ୍ଗେ ଖାଏସି, ଆଉ ରାତିରେ ବେଲେ ଅନିତା ବନିତା ସାଙ୍ଗେ ଖାଏସି। ତ ଦେଖୁନ୍ ଇନେ କିନି, ଏଛେନ୍ ଗାଧଲି ଆଜି ଲେଟ୍ରେ, କାଏଁଯେ କି ଥଣ୍ଡା ଲାଗୁଛେ ନା, ବେଲେ କିନି ମୁଇଁ ଭାବଲି କି ଲେଟ୍ରେ ଗାଧମି ବୋଲି। ଆଉ ଏଛେନ୍ ରାନ୍ଧି ବାଢ଼ି ସାଇଲି, ଆଉ ଏଇଟା ଗାଧି ବୁଡ଼ି ସାଇଲି, ଆଉ ଏଇଟା କିନି ଖାଇବାରଟା ହଉଛେ। ଆଉ ଖରା ଥି କିନି ଅଧା ଛାଏଁ ଅଧା ଖରା ବେଲେ ବହୁତ ବଢ଼ିଆ ଲାଗୁଛେ। ଆଉ ସମସ୍ତେ ଇନକେ ଖାଇ ଆଏସନ୍, ଦେଖିବେ ଆଜି ସବୁ ଛୁଆମାନେ ଖାଇବେ। ଆଉ ଭିଡ଼ିଓ ଆମେ ବନଉଛୁଁ ନା, ବେଲେ ସବୁ ଛୁଆଗୁରା କହେସନ୍ କି ଆମର ବି ଭିଡ଼ିଓ ବନ, ଆମର ବି ଭିଡ଼ିଓ ବନ, ଲେକିନ୍ ବନେଇ ନି ହୁଏ, କାଏଁଯେ କି ଛୁଆମାନଙ୍କର ଭିଡ଼ିଓ ଦେଲେ ନା ବହୁତ ଏଫେକ୍ଟ ଆସୁଛେ, ସେଥିର୍ଲାଗି ବୋଲି ମୁଇଁ ନି ଦେବାର୍। ତ ଆଜି ଭାବଲି କି ଦେଇଦେସି ବୋଲି। ଆଉ ଛୁଆମାନଙ୍କର ଲାଗି କିନି ଯେନ୍ ଯେନ୍ ମାନେ ଭିଡ଼ିଓ ଦେଖୁଛନ୍, ଗୁଟେ ଲେଖା ଲାଇକ୍ କରବେ ଆଉ ଆଗକେ ଦେଖିବେ। କାଁ ହେଲା ଯେ କିନି ଏନ୍ତା ଗୁଟେ ଜିନିଷ୍ ହେଲେ ନା ଖାଇକେ ମନ୍ ନି ଲାଗେ, ବାନ୍ତି ଲାଗ୍ସି। ତ କାଣା ଏ ସେ ଜିନିଷଟା ଯେ କିନି ଆଗକେ ଭିଡ଼ିଓ ଦେଖିବେ ବେଲେ ଆପଣମାନେ ଜାନିପାରବେ। ତ ଦେଖୁନ୍, ଏଇଟା କିନି ଆରୋହିକେ ପୂଜା ଖୁଅଉଛେ ତାର୍ ମା ଯେନ୍ଟା କି, ତାପରେ ପୂଜା ପଲାବା ଆଉ ଯେତେ ଛୁଆମାନେ କମ୍ପିଟିସନ୍ କରବେ। ତ ହେଟା ନାନୀର୍ ମା ଗଲେନ, ଆଉ ନାନୀ ଆଜି ବହୁତ ଟାଇମ୍ ତକ୍ ଖାଇବେ, ବହୁତ ଟାଇମ୍ ତକ୍। ସେ ଛୁଆମାନେ ଖାଇସାରିଦେବେ ନ, ତାପରେ ନି ଖନ୍ ନ ଦେଖିବେ, ଛୁଆମାନେ ତ ଖାଇ ନି ହୁଏ ବସନ୍। ଆଉ ଫିର୍ ବି ଏଇଟା ମୁଇଁ ଖାଇ ପିଇ ସାଇଲି, ଆଉ ନାନୀ କଥା ଲାଗୁଛନ୍ ବେଲେ ଏଇଟା ନା ମୁଇଁ ଶୁନୁଛେଁ। ଯାଉଛେଁ ବର୍ତନକେ ମାଜିଦେମି ଆଉ ଆସ୍ମି, ରଚେ ବସ୍ମି, ଆଉ ତାପରେ ରେଡ଼ି ଫେଡ଼ି ହେଇକରି ମୁଇଁ ଡ୍ୟୁଟି ଯିମି। ବେଲେ ଏଇଟା ଗୁଟେ ଗୁଟେ ଛୁଆମାନେ ଖାଇବାର୍ ଲାଗି ଆସି ବସିଲେନ। ତ ଆପଣମାନେ କିନି ଆଗକେ କାଣା ହେବା ଯେ ଭିଡ଼ିଓ ଥି ଦେଖବାର୍ ଲାଗି କିନି କଣ୍ଟିନ୍ୟୁ ରହୁନ୍। ତ ଚାଲୁନ୍ ଫିର୍ ଯିମା, ଛୁଆମାନଙ୍କର ଖାଇବାର୍ ଦେଖମା। ହାଏ ଗାଇସ୍, ଦେଖୁନ୍ ଏଛେନ୍ ଆମେ ଖାଇସାରିଦେଲୁନ, ଏଛେନ୍ ଛୁଆମାନଙ୍କର ପାର୍ଟି ଚଲବା, ଆଉ ତାର୍ ସାଙ୍ଗେ ଚିଁ ବି ଖାଇବା। ଏଇଟା ଚିଁ ଏ। ଆଉ ଆରୁଷ, ଆରୋହି, ଆଉ ଶ୍ରୁତି, ଆଉ ଯାଇଛେ ସେ ନେଇ। କାଇଁ ନହେଲେ ତମେ? ଏ ଚାଲ, ରହ, ସେ ଆସୁ ଆଉ କମ୍ପିଟିସନ୍ କରବ, କିଏ ଆଘ ଖାଇ ସାରବା, ହେ? ରହ, ରହ, ସେ ଆସୁ। ସେ ହେ ତାନେ କେନ କି? ନାଇଁ, ନାଇଁ, ହେବା, ଯେ ଖାଇ ସାରବା ନା, ତାକେ ଗୁଟେ ଜିନିଷ୍ ମିଲବା, ଆଘ ଖାଇଲେ। ରହ। ରହ, ସେ ନେଇ ଯାଇଛେ, କେନ କି ଏତର ନା? ଏ ପ୍ରୀତି, ପ୍ରୀତି। ଯା ଲାଗୁଛି ରେ ମା। ଏ ପ୍ରୀତି। ଏ ବଡ଼ ମା। ବାବୁ। ମୁଇଁ ଖାଇ। ଚୁପ୍, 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 ଚୁପ୍। ଖା, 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 ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। ଷ୍ଟାର୍ଟ, କେ ଫାର୍ଷ୍ଟ? ଆରୋହି, ଆରୁଷ ଆଉ ଶ୍ରୁତି। ଚାଲ। ବୁଲବୁଲି ଯା। କେତେ ମିନିଟ୍ ଥି ଖାଇ ସାରବା ଦେଖମା। ଏ ତ ଶ୍ରୁତି ଏତ୍କି ଭାତ ରଖିଛେ, ଗୋବ ଗୋବ ଚାର୍ ଗୋର୍ ସାଥି ଖାଇଦେବା। ଏ ଟି ତୁଇ ଏଲେ ଭାତ ଧରିକରି ଆରେ। ଟିଙ୍କେ କହୁଛେ ଭାତ ଧରିକରି ଆ ଖା। କମ୍ପିଟିସନ୍ ହଉଛେ, ପଠେଇ ଦିଅ ତମର ବୁଲବୁଲିକେ। କାଣା ଦଉଛ? ଭିଡ଼ିଓ ବନଉଛୁ। ହେଁ? ହଁ। ମୁଇଁ ତାକର ଫଟୋ ଗୁଟେ ବି ଉଠାସି, ଖାଉଥିବି। ଆରୁ ସେ ଶ୍ରୁତି ସାରି ଦେଲାନ, ସାରି ଦେଲାନ, ଜଲ୍ଦି, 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 ଜଲ୍ଦି। ହଁ। ଶ୍ରୁତି ଆଉ ଭାତ ଖାଇବା ନି କା? ଖାଇବା। ଖାଇବା? ହେତ୍କି ନ, ହେତ୍କି କରସା ନ। ତୋର୍ ତୁନ୍ ଖା ରେ, ଆରେ ଶ୍ରୁତି। ହଁ। ସରଲା ତୋର୍? ଗୁଟେ ଉଠଲା ତ, ଆଉ ଦୁଇଟା ଅଛନ୍, କେତେବେଲେ ସାରବେ ଦେଖୁ। ଆଉ ନାନୀ ଏଛେନ୍ ତକ୍ ବି ନାଇଁ ସାରେନ୍ ଟା, ଏଛେନ୍ ତକ୍ ଖାଉଛନ୍। ଆଉ ସେ ଦୁଇ ଜଣ ତ ଖାଉଛନ୍। ତୁଇ 2 ନମ୍ବର, ଆରୁଷ କି ଆରୋହୀ 2 ନମ୍ବର। ଆରେ ଆଉ ଗୁଟେ ଆଇଲା ଏଛେନ୍, ଆଉ ଗୁଟେ। ଏ ପ୍ରୀତି ନେ ରେ। ତୁଇ ଇଠି ବସ୍। ତୁଇ ଖସରି ଯା, ଆରୋହୀ, ତୁଇ ଖସରି ଯା। ପାଖେ ବସ। ଆଉ ଟିକେ ଇଠି ଖସରି ଯା। ହଁ। ଆଉ ଗୁଟେ ନିଆ ସେ ବିଦ୍ୟା। ହଁ। ନେ ଯା ରେ। ଖ ରେ ଖ ରେ, ଯାରଟା ଖ। ଦେଖ, ଆରୋହୀ 2 ନମ୍ବର ହେଇଯିବା। ଆରୁଷ, ଜଲଦି ଖା ରେ, ଆରୋହୀ 2 ନମ୍ବର ହେଇଯିବା ଦେ। ଟି ତ ଥରେ ଥି ପୁରା 1 ନମ୍ବର ବନିଯିବା। ଜେଡ଼େ ଜେଡ଼େ ଗୋସା କୁଟି ଦଉଛି ଯେ। ହଁ। ହଁ। ଦେଖୁଛ? ଦେଖୁ ତ ନ କେନ୍ତା କୁଟବା ଯେ, ଦେଖ ନ। ଧୀରେ ଧୀରେ ଖା ରେ ଛୁଆ। ତୁମର କେହନି ପୁନା ସେ ନି ଆନି। ଧୀରେ ଧୀରେ ଖା, ପାନି ଆନଲୁ କେ? ଏଇଠି କୁଚି ଦଉଛେ, ଏଟା କାଣା ଉଗଲେଇ ନି ପକାବା? ହଁ, ଆରୋହୀ 2 ନମ୍ବର, 2 ନମ୍ବର, 2 ନମ୍ବର। ଆରୁଷ, ଆରୁଷ, 2 ନମ୍ବର, 2 ନମ୍ବର, 2 ନମ୍ବର। ଆଉ ଦୁଇ ଗୋସା ଅଛେ, ଦୁଇ ଗୋସା ଅଛେ, ଦୁଇ ଗୋସା ଅଛେ। ଆରୁଷ 2 ନମ୍ବର ହେଇଯିବା, ହେଇଯିବା, ଆରୋହୀ 2 ନମ୍ବର ହେଇଯିବା ବୋ। ନାଇଁ ବୋ, ଆରୁଷ ହେଇଯିବା, ଆରୋହୀ ହେଇଯିବା। ଇମା, ହେ କାଁ ହେଲା? କାନ୍ଦୁଛେ? ଝାଲ ଲାଗଲା? ପଲେଇ ଯା, ପଲେଇ ଯା। ହଁ, ହେ ଉକଲେଇ ଦେଲା ନା, ପଲେଇ ଆ, ଉଠିଆ। ଆମର ଭିଡିଓ ଘାସ ଖତମ ନି ହୁଏ, ଇନେ ଖାଇଲା ଆରୋହୀ, ଆରୁଷ ଖାଇସାରି ଦେଲା, ଏଦି ଦିବ୍ୟା, ନି ଗୋ, ହେ, ଇନେ ଖାଇବା, ଆରୋହୀ। ନିଆ ଖାଇସାରେ। ନୁହେ। ଏକଲା ଭିଡିଓ କର। ହଁ, ତାର ଏକଲାର ଭିଡିଓ କରୁଛେଁ। ଏଟା ଆରୋହୀ ଖାଉଛେ, ଆଉ ଗୁଡ଼ା ଦୋ ଅଛେ, ଦି ଗର୍ସା ଅଛେ, ଭିଡିଓ ଥି ଭାତ ସରି ଯାଉଛେ। ତାପରେ ସେନ ଟି ଖାଉଛେ, ଆଉ ଜଣେ ହେଲା ଦିବ୍ୟା, ଆଉ ଏଟା ଚାଲିଛେ ପାର୍ଟି ଗୁରା। ଭାତ ପାର୍ଟି, ଏଇଟା ଭାତ ପାର୍ଟି ହେ। ଭିଡିଓ ଟିକେ ଟିକେ କରିଦେଲେ ଛୁଆଗୁରା ଖୁସି ହେଇଯାଉଛନ୍। ଆଦେ ଗୁଟେ ହେ ଖାଇଲା, ଆଦେ। କୁକୁରା ଘରା ଥି ଇଟା ଉଣ୍ଡିଲୁ ବଲ୍, ଶ୍ରୁତି। ଆଉ ତୁଇ କାଁ କରୁଛୁ ବସଲା? ପ୍ରଥମ ହେଟା ଉଣ୍ଡଉଛୁ କେ? ବାଏ ଗାଇସ୍, ଫେର୍ ଦେଖା ହେବା ଗୁଟେ ନ୍ୟୁ ଭିଡିଓ ସାଙ୍ଗେ। ଛୁଆମାନଙ୍କର ଖାଇବାର ଭିଡିଓ କେନ୍ତା ଲାଗଲା, ଭଲ୍ ଲାଗିଥିଲେ ସେୟାର କରବେ, ଲାଇକ୍ କରବେ, ଆଉ କମେଣ୍ଟ ବି କରବେ, କେନ୍ତା ଲାଗଲା ଛୁଆମାନଙ୍କର ଏକ୍ସାଇଟମେଣ୍ଟ କେନ୍ତା ଲାଗଲା ଯେ ବତାବେ। ଆଉ ଛୁଆମାନଙ୍କୁ ବହୁତ ଭଲ୍ ଲାଗ୍ସି ନା ଭିଡିଓ ବନାଇଲେ, ତ ଆମେମାନେ ବି ଖାଉଥିଲୁ ବୋଇଲେ ଭିଡିଓ ବନେଇଥିଲୁ ବୋଇଲେ ଛୁଆମାନେ ବି ଚାହିଁଲେ ତାଙ୍କର ଭିଡିଓ ବନାଇସି ବୋଲି, ଆଉ ମୁଇଁ ୟୁଟ୍ୟୁବରେ ତାଙ୍କର ଭିଡିଓଟା ସେୟାର କଲି, ତ ବତାବେ କେନ୍ତା ଲାଗଲା ଯେ କମେଣ୍ଟ ସିଓର କରବେ। କାର ଖାଇବାଟା ବେଶୀ ଭଲ୍ ଲାଗଲା ଯେ। ଏଟା ହେଲା ଆରୋହୀ, ସେଟା ଅଛେ ଆରୁଷ, ହେଟା ଅଛେ ଶ୍ରୁତି, ସେଟା ଅଛେ ଦିବ୍ୟା, ବିଦ୍ୟା ନାଇଁ ଗା, ତୋର ବିଦ୍ୟା, ଆଉ ଏଟା ହେଲା ଟି। ତ ବାଏ ଗାଇସ୍, ବାଏ କର ରେ। ବାଏ କର, ବାଏ କର। ହଁ, ବାଏ କର, ବାଏ କର, ବାଏ କର, ସବେ ବାଏ କର।